Samleswari Express is ready to leave from platform number 1. यात्रीगण कृपया ध्यान दें, गाड़ी संख्या 18006 जगदलपुर हावड़ा समलेश्वरी express platform number 1 express. ଜୁହାର, ମୁଇଁ ମୋନାଲିସା ଦାସ, ସ୍ୱାଗତ କରୁଛେଁ ସମ୍ବଲପୁରୀ ଭ୍ଲଗ ଦାସ କ୍ରିଏସନର ଆର୍ ଗୁଟେ ନୂଆ ପୁରାପୁରି ଫ୍ରେଶ ଭ୍ଲଗକେ। ପରଦିନର ଭ୍ଲଗ ଟ୍ରେନରେ ସରିଥିଲା, ଆଉ ଆଜିର ଭ୍ଲଗ ରେଲୱେ ଷ୍ଟେସନରୁ ଷ୍ଟାର୍ଟ ହେଲା। ବହୁତ ଜୋର ବର୍ଷା ହଉଛେ, ଏଡ଼େ ବୁନ୍ଦା ପଡୁଛେ ପୁରା। ଆଉ ଆମେ ଏଇଟା ପଲଉଛୁ, କାରଣ ରୋଜାନୀ ଘର ତକ୍ ଯିମା ନା, ରୋଜାନୀ ଘର ତକ୍ ଯିମା। ଆଉ ରୋଜାନୀ ଘର ଇନୁ ଟିକେ ପାଖ ଅଛେ। କେଶୁକେ ବି ମଜା କରବାର ଅଛେ ଏନ୍ତା ଭିଜିକିରି। ତ ମତେ ଇଚ୍ଛା ନାଇଁ ନା, ବାକି ଦୁଇ ବାପୁର ବହୁତ ଇଚ୍ଛା ଅଛେ। କାର ଇଚ୍ଛା କାଣା ମାରବେ। ତ ନୂଆ ପୁରୁଣା ଯେନ୍ ମାନେ ବି ଜୁଡ଼ିଛନ୍, ସବକୁ ବହୁତ ସାରା ସ୍ୱାଗତ। ଆମର ସାଙ୍ଗେ ଏନ୍ଜୟ କରୁନ୍ ବର୍ଷାରେ ଭିଜିକିରି। ଚାଲୁନ୍ ଫେର୍ ଟିକେ ପରେ ଭେଟ ପଡୁଛେ। ଆଉ ନୂଆ ଲୋକ ଗୁଟେକେ ଭେଟାମି, କଣ୍ଟିନ୍ୟୁ ରହିଥାଉନ୍ ଭ୍ଲଗରେ। ନୂଆ ଲୋକଟା ଫେର୍ ମୋର୍ ଭ୍ଲଗଥି ଆଇଲେ ସେଲିବ୍ରିଟି ବନି ଯାଏସନ୍। ତ ଆଜି ଫେର୍ ଚାଲୁନ୍ ସେଲିବ୍ରିଟି ବନାମା କାହାକେ ଗୁଟେ। ତ ଚାଲୁନ୍, ପହଞ୍ଚିସି ଫେର୍ କଥା ଲାଗୁଛେ, ନା ତ ଫୋନ୍ ଖରାପ ହେଇଯିବା। ଜହ ଜାନବାର ହେଲେ ଏନ୍ତା ହେସି। ଆମେ ପଲେଇ ଯିମୁ, ତମେ ବତରି ଯିବ। ହଁ, ମୁଇଁ ବତରି ଯିମି, ଗଜା ହେଇଛି। ବାଗୋ। ବହୁତ ଜୋର ବର୍ଷିଲା ଆଉ ତାର୍ ସାଙ୍ଗେ ଧୁକା ପବନ ବି ହେଲା, ତ ଆଗକେ ଆମେ ବଢ଼ି ନାଇଁ ପାରଲୁ। ଆଉ ଯେନ୍ ଷ୍ଟଲ୍ ସାମନାରେ ଥିଲୁ, ତାର୍ ସାଇଡ଼୍ରେ ଗୋଟେ ହୋଟେଲଟେ ଥିଲା ସାନଟା, ତ ସେ ଭିତରକେ ପଲେଇ ଆସଲୁ ଆଉ ଇଟା ବସିଛୁ। ତ ମତେ ଏନ୍ତା ସାଧା ସାଧା ବିଲକୁଲ ବି ଭଲ୍ ନାଇଁ ଲାଗେ, ହେଥିଲାଗି କେଶୁ ବି ସମୋସା ଖାଏମି ବଏଲା, ତ ତାର୍ ଲାଗି ସମୋସା ଘିନା ହେଲା ଆଉ ତାର୍ ବାହାରେ ପାର୍ସଲ ବି ନିଆ ହେଲା ଘରକେ। मोटू पतलू की जोड़ी। मोटू गाइस। ଆମେ ପହଞ୍ଚି ଗଲୁ ଏଟା ରୋଜିଆନି ଘରେ। ଆଉ ବାବୁ କେନ୍ତା କରି ହେ କୁକୁରଟାକେ ପାଇ କରିଛନ୍ ଦେଖୁନ୍। ମତେ ବିଲକୁଲ ବି ଏନ୍ତା ଭଲ୍ ନାଇଁ ଲାଗେ, ହେଥିର୍ ଲାଗି ତ ନାଇଁ ଆନ ବୋଲି କହୁଛେଁ। ଖୁବ୍ ଛୁଆ ଧରଲା ବଗେର୍ ଧରିଛନ୍ ରେ ବୁଆ, ସତେ ପୁରା ତାଙ୍କର ଭଞ୍ଜା ହେ ପୁରା। ଆଉ ମାଇ ସାଙ୍ଗେ ଇଣ୍ଟରେଷ୍ଟ ଥିବା ତାର, ମାଇକେ ଏବେ ଏବେ ଦେଖିଛେ ନା। ଆଇସ୍କ୍ରିମ୍, ଗୁପଚୁପ୍, ଚାଟ୍, ସମୋସା। ଇ ଭ୍ଲଗ୍‌ଟା ସାବିତ୍ରୀ ଉଆଁସ୍ ଆଘର୍ ଦିନର୍‌ଟା। ତ ଉଆଁସ ଲାଗି ଦେଖୁନ୍ କେତେଟେ ବେପାରୀ ଆସିକିରି ତାଙ୍କର୍ ସାମାନ୍ ମାନେ ସବୁ ଲଗେଇଥିଲେ, ଫ୍ରୁଟ୍ସ ମାନେ, ଫଲସା ପତର୍, ବର୍ତ ଆଉ ସେ ଜଙ୍ଗଲି ଫ୍ରୁଟ୍ସ ମାନେ ସବୁ। ବାକି ବର୍ଷା ଯେନ୍ ହିସାବର୍ ବର୍ଷି ଦେଲା ଯେ ସବକୁ ଏଟା ବସବାର୍ ଠିଆ ହେବାର୍ ଲାଗି ଅସୁବିଧା ହେଇଯାଇଛେ। କାର୍ କାର୍ ତ ସାମାନ୍ ଏନ୍ତା ପୁରା ବର୍ଷାରେ ଭିଜି ଭୁଜା ଯାଇଛେ ଯେ ସେଟାକେ ଫେର୍ ଧୁଇ ଧୁଇ କରି ସଫା କରି କରି ସେମାନେ ରଖୁଛନ୍। ତ ଦେଖଲା ବେଲେ ବଡ଼ା ଖରାପ ଲାଗୁଥିଲା ଯେ କାଁ କରବେ, ରେଟ୍ ହେଲେ କମେଇ ଦଉଛନ୍, ବିକି ଦେଇକରି ପଲାସୁଁ ବୋଲୁଛନ୍ ଭେଲ୍ ସେ ରଙ୍ଗେ ବସିଛନ୍। ଆଉ ଗୁଟେ ଗୁଟେ ଜିନିଷ୍‌କେ, ଆମ୍ ଗୁଟେ ଗୁଟେକେ ପରେ 40 ଟଙ୍କା କି 50 ଟଙ୍କା, ତରଭୁଜ ଗୁଟେକେ 150 ଟଙ୍କା। ବାପରେ ବାପ! ଠିକ୍ ହେ, ଯାହାକେ ଯେନ୍ ସିଜନରେ ବେପାର କରବାର୍ ଥିସି ସେ ସିଜନରେ ସେମାନେ କରିନ ଦେବେ। ତ ପହଞ୍ଚି ଗଲି ଇଟା ଘରକେ। ସେନୁ ପହଲା ଟିକେ ଗଲୁ ରୋଜିଆନି ଘରକେ, ଆଉ ଫେର୍ ଇଟା ପଲେଇ ଆସଲୁ। ବାଟେ ଆସଲା ବେଲେ କିଣଲି ଚୁଡ଼ି ଚୁଡ଼ା କାଲି ଲାଗି ଯାହା ଦରକାର। ଆଉ ଏବେ ଫେର୍ ବ୍ଲାଉଜ ଲାଗି ବି ଯିମୁ। ଅଛି କା? हाँ, ଲେଡିଜ ଘର ମେଁ। ମୋର୍ ମନେ ମନେ ଆନମି କେଁ? ଶାଢ଼ୀ ନି ନେଇଥିଲେ। ବାପରେ, ଔଷଧ ଦେଖ ଇମାନଙ୍କର ରେ। ତ ଆମେ ଇଟା ବାହାରିଲୁ ମାର୍କେଟିଂ। ମାର୍କେଟିଂ ମୋର୍ ଅଛେ। ଆଇଲା ବେଲେ ଖାଲି ଚୁଡ଼ି ଘିନିଥିଲି, ଆଉ ମତେ ଯିବାର ଅଛେ ଲେଡିଜ ଗାର୍ମେଣ୍ଟ ଶାଢ଼ୀ ଲାଗି, ବ୍ଲାଉଜ ଆନମି, ବନାବାର୍ ଲାଗି ଦେଇ ନି ପାରଲି। ଆର୍ ଦେଇଥିଲେ ବି ହେଇଥିତା, ଦିନେକେ ଦେଇ ଦେସନ୍ ସେ ନାନୀ। ବାକି ମତେ ଦୀପକ କହେଲା କି ବ୍ଲୁ କଲର୍‌ର ମ୍ୟାଚିଂ କରବ ବୋଲିକରି, ତ ବ୍ଲୁ କଲର୍‌ରଟା ଆନିବାର୍ ଲାଗି। ଆଉ ତାର୍ ବାହାରେ ଆଇଲା ବେଲେ ଟିକଲି ଟୁକଲା, ସାମ୍ପୁ ସବୁ ଯାହା ଦରକାର ଘିନମା ଆଉ ଆସମା। ଇନ ଛକେ ଏକା। ତ ସାମ୍ପୁ ଦରକାର? ମୋର୍ ଛଡ଼ାବାର୍ ଲାଗି ଦରକାର। ସାବୁନ ତ ଥୋଡ଼ା ଛଡ଼େଇ ଦେଇ ଆଜ୍ଞା। ଆଉ ତ ସେପାରେଟ୍ ୟୁଜ୍ କରୁଥିଲି। କାଇଁ ଗଲା ରେ? କାଁ କରୁଛ ନରେ? ମୁଇଁ, ବାବୁ ଆଉ ଗିର୍ଜାକେ ଇଟା ଯାଉଛୁଁ। କରିଦେଲୁ ପାର୍କ ଆଉ ଆମେ ଇହାଦେ ଚାଲତେ ଯିମୁ। ଭିଡ଼ ଦେଖବେ କେତେ ଜୋର ହେଇଛେ ଯେ। କେନ୍ତା ଯିମା? ଇମାନଙ୍କର ସାମ୍ନାରୁ ତ ଯାଇ ନାଇଁ ପାରୁ ନା, ପଛାଡୁ ଯିମା, ଆସ ଇଆଡୁ। କେନ୍ତା ମସ୍ତ ଲାଇଟିଂ ହଉଛେ ଦେଖ। ଏତ୍କି ତ ଘରେ ବି ନି ହୁଏ, ଇନ ସୁଟିଂ କରବାର୍। घरे उठे, जब घरे उठे, जब घरे उठे, जब जावे सिंघम बन। ଓ ହୋ ହୋ, ସିଂହମ୍। କେନ୍ତା କରୁଥିଲୁ କୁହନ୍ତୁ? କେନ୍ତା କରୁଥିଲୁ? ଉଠ ବାହାରୁ। ଦେଖ, ଇଆଡ଼େ ଦେଖ ତ। ଇନ ନା ଲାଇଟିଂ ଯେନ୍ତା ହଉଛେ ଯେ କେଚ୍ କାଚ୍ ଶୁଭୁଛେ ସିନା, ମତେ କ୍ୟାମେରା ତଲକେ ରଖବାକେ ଇଚ୍ଛା ବି ନାଇଁ ହେବାର୍। ଆଉ ଲେଡିଜ୍ ଗାର୍ମେଣ୍ଟରେ ସାବିତ୍ରୀ ଉଆଁସ ଆଘର୍ ଦିନ ଏତେ ଖାଲି ଯାଇକିରି ସାଙ୍ଗେ ସାଙ୍ଗେ ଘିନି ଆନଲି, ନର୍ମାଲ ଡେ ଲେଖେ ମାନେ ଇମ୍ପସିବଲ୍ ଥିଲା। ବାକି ହେଇଗଲା ମୋର୍ କାମ, ସରଲା, ଖତମ୍ କାହାନୀ। ଆଉ ଆମେ ହେତେ ଟିକେ ବୁଲା କିନ୍ଦ୍ରା କରସୁଁ, ତାପରେ ସେ ଦୁଇ ଜଣ ପଲାବେ, ଆଉ ମୁଇଁ କେଶୁ ରହିଯିମୁ ଘରେ। ତ କଣ୍ଟିନ୍ୟୁ ରଖିଥାଉନ୍ ବ୍ଲଗ୍କେ। ଏଇଟା ହଉଛେ ଆମର୍ ବଲାଙ୍ଗୀର ମେନ୍ ମାର୍କେଟ, ମେନ୍ ଛକ୍ ଏଇଟା, ଯେନ ଏହେଦେ ମୁଇଁ ଠିଆ ଉଠିଛେ ମେନ୍ ଛକ୍। ଆଉ ପଛାଡ଼େ ଯାଉଛେ ଏଇଟା ଟିଟଲାଗଡ଼ ଆଉ ପାଟନାଗଡ଼ର ରାସ୍ତା। ସାମ୍ନାରେ ସମଲେଇ ମନ୍ଦିର, ରାଇଟ୍ ସାଇଡ୍ ଯିବେ ବୋଇଲେ ସମ୍ବଲପୁର, ଲେଫ୍ଟ ସାଇଡ୍ ଯିବେ ବୋଇଲେ ସେଇ ଟିଟଲାଗଡ଼ର ରାସ୍ତା। ତ ଚାଲୁନ୍ ଯିମା, ମସ୍ତ ହାୱା ଦଉଛେ, ମସ୍ତ ଲାଗୁଛେ ଆକ୍ଚୁଆଲରେ। ଚାଲୁନ୍ କଣ୍ଟିନ୍ୟୁ କରୁନ୍ ବ୍ଲଗ୍। ସରଲା ସାବିତ୍ରୀ ଉଆଁସ, ଆଉ ଏଇଟା ଚେଞ୍ଜ ଚାଞ୍ଜ କରିକିରି ସିଧା ଶୁଇ ପଡ଼ମିନ। ମଥା ଲାଗୁଛେ ମତେ। ଆଉ ଭିଡ଼ିଓ ଏଡିଟ୍ କରମି ଆଉ ଶୁଇ ପଡ଼ମି। ଆଉ ତାର୍ ବାଦେ ଏଇଟା କି କାଲି ଆସଲା ପରେ ସବୁ ଘିନି ଘୁନା କରି ଆଉ କିଛି ବି ସୁଟ୍ କରି ନି ପାରଲି। କାଲି ବହୁତ ଜଲ୍ଦି ଆମେ ଶୁଇ ପଡ଼ଲୁ, 10 ବଜେରୁ ଦୁଇ ମା ପୁଅ ଶୁଇ ପଡ଼ଲୁ, ମାନେ 10 ବଜେ ଖଟେ ପଡ଼ଲୁ, 10:30 କି ଶୁଇ ପଡ଼ଲୁ। 11:30 ବଜେ ଫୋନ୍ ଫାନ୍ ଆସିଛେ, ସେଟା ବି ମୁଇଁ ଆଉ ନାଇଁ ଦେଖି। ଆଜି ସକାଲୁ ଉଠଲାକେ ପୁରା 4 ବଜେରୁ ନିଦ୍ ଭାଙ୍ଗିକିନା, ପତା ନାଇଁ, ନିଦ୍ ଠିକ୍ ସେ ଲାଗୁ ନାଇଁ ଥାଇ। ଆଉ ଏବେ ସବୁ ସରଲା, ଫେର୍ ଦେଖୁଛେ ସନ୍ଧ୍ୟାରେ କାଣା ଆପଣମାନଙ୍କର ସାଙ୍ଗେ ସେୟାର କରମି, ତ କଣ୍ଟିନ୍ୟୁ ରଖିଥାଉନ୍ ବ୍ଲଗ୍କେ। ସକାଲୁ ଆଜି ବହୁତ ଲେଟ୍ରେ ଉଠଲି, ଆଉ ଉଠଲା ପରେ ସାଙ୍ଗେ ସାଙ୍ଗେ ଗାଧି ଦେଲି। ଉଠୁନ୍ ସାର୍, ବ୍ରସ୍ ପଛେ କରିଛେ, ପହଲା ଗାଧି ଦେଇଛେଁ, ବ୍ରସ୍ କରିଛେଁ, ତାପରେ ଲାଖ ଫାଖ ସବୁ ବ୍ରତ ଆଉ ଯେ ଲାଖ ପିନ୍ଧି ବନେଇଥିଲା ଚାଉଲ ବରା ଆଉ ମୁଢ଼ି ଖାଇ ଦେଇଛେଁ। ଏତେ ଜୋର ମତେ ଭୋକ କରୁଥିଲା, କାଲି ରାତି ମତେ ନିଦ୍ ବି ନି ଲାଗଲା ଭୋକର ମାଡ଼େ। ଆଉ ଇଟା ଏହେଦେ 1 ବାଜଲାନ, ଇଟା ବାହାରି ପଡ଼ଲୁ ଚୋର ବାଗେର ଦୁଇଟା ଖରାରେ। କାହିଁ ଯାଉଛୁ କହେମି, ଡାଟା ସରି ଯାଉଛି। କାଣା ଗା ଜିଓ ଫାଇବରର ଅଭ୍ୟାସ ହେଇଗଲାନ, ବେଲେ ସେଥିରେ ଅପଲୋଡ କଲେ କିଛି ନାଇଁ ଲାଗୁथे। ଚାଲ ବାହାର। ସେଥିରେ ଅପଲୋଡ କଲେ ଜନା ନାଇଁ ପଡୁଥାଏ। ଏଥିରେ 1.5 ଜିବିରେ ଦୁଇଟା ଭିଡ଼ିଓ ଅପଲୋଡ କରିଦେଲା ବେଲେ 4-5 ବଜେକେ ଡାଟା ଖତମ। ଆଉ ଡାଟା ଖତମ, ନିଶ୍ୱାସ ପଲେଇ ଗଲେ ଚଲବା, ଡାଟା ଖତମ ହେଇଗଲେ କେନ୍ତା କରବେ, କେନ୍ତା ବଞ୍ଚବେ? ତ ସେଥିର୍ ଲାଗି ମାମୁଁ ଘରକେ ଯାଉଛେଁ। ମୋର୍ ଭାଇ ଲଗେଇଛେ ବୋଧେ ବିଏସଏନଏଲର କି କେନ୍ଥିର, ଯେନ୍ଟା ବି ଲଗେଇଛେ, ୱାଇଫାଇ ଲଗେଇଛେ, ଯେନ୍ଥିରେ କି ଅନଲିମିଟେଡ୍ ଡାଟା ଅଛେ। ତ ଏଇଟା ତ୍ରିପଣ୍ଡ ଖରାରେ ଯାଉଛେ ମୁଇଁ ସେନକେ ଅପଲୋଡ କରି ଦୁଇଟା ଭିଡ଼ିଓ। ତ ଲେଟ୍ ହେଇଗଲା ଆକ୍ଚୁଆଲରେ। ଆଜି ବହୁତ ଲମ୍ବା ରେସିପି ଭିଡ଼ିଓଟା ଥିଲା, ଚାଉମିନ ମଞ୍ଚୁରିଆନ ଦୁହିଥିର, ସେଥିର୍ ଲାଗି। ହଁ, ବସୁଛେ, କହେମି, କହି କହି ତ ବଏମି ନା। ପହଞ୍ଚିଲେ କହେବ ନା। ପହଞ୍ଚିଲେ ଆର୍ କେନ କହେମି ଯେ? ପହଞ୍ଚିଲେ ଅପଲୋଡ ମାର୍ ମାର୍ ପଲେଇ ଆଏମା ଜଲ୍ଦି। ତ ଯାଏସୁଁ, ଜଲ୍ଦି ପଲେଇ ଆଏମୁ ନା। ତ କଣ୍ଟିନ୍ୟୁ କରୁନ୍ ବ୍ଲଗ୍ ଆପଣମାନେ ବି। ମୋର୍ ବାପା ବି ଅଛେ। ତାକେ ଆନିଥିଲେ, ତା ଖରାରେ କେତେ ଆନବୁ? ଏଇ, ଆ ତ ଇଆଡ଼େ। ସତେ ଆଇବୁ କାଁ? ନାଇଁ ଆ, ନାଇଁ ଆ, ଯା ଶୋଇଥା। ଯା ଶୋଇଥା। ହଁ, ପିଇମି, ସବ୍ ପିଇବେ ବୋଲେ। ଭୁଲ୍ ହେଇଗଲା ତୋତେ ଡାକିକିରି। ଯା ରେ ତୋର୍ ଜାଗାକେ। ଯା, ଯା, ହଉଛି, ଯା। ଯା, ଯା, ଯା। ଯା। ଇଟାକେ କହେସନ୍ ଆ ବେଲ୍ ମୁଝେ ମାର୍। ଫେର୍ ମାଇଁ ଡାକଲେ ବେଲେ ପଲାଲା ନ। ତ ମୁଇଁ ଭିଡିଓ ଦୁଇଟାକେ ଅପଲୋଡ ମାରି ଦେଇଛେଁ, ହେଲେ ଖାଲି ଥମ୍ବନେଲ୍ ବନାମି ଆଉ ଛାଡ଼ବାର୍ ଅଛେ। ହଁ, ହାଡ଼େ ଯା, ଯା, ଶୋଇବୁ ଯା, ହାଡ଼େ ତୋର୍ ଜାଗାରେ ଯା। ଯା, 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 ଯା। ଏତେ ଆଜ୍ଞାକାରୀ ତୁଇ କେଁ? ଗୋ ଆଗୋ। ଫେର୍ କାଁ ହେଲେ କୁଚଲ? ଚାଲ। ସରିଲା ଯେ। ଭୋକ୍ କଲାନ, ଚାଲ। କେଡ଼େ ସୁନ୍ଦର ସୋଲାର ରୁମରେ ଶୁଇ ଦେଇଛନ୍। ଇଆଡ଼ୁ ଚାର୍ଜର ଲାଗିଛେ, ଇଆଡ଼ୁ ୱାଇଫାଇ ଲାଗିଛେ, ଇୟରଫୋନ୍ ଲାଗିଛେ, ଆର୍ ଖାଲି ୱେବ୍ ସିରିଜ୍ ଉପରେ ୱେବ୍ ସିରିଜ୍। ବାବୁକେ ଆଉ କିଛି ଦରକାର ନାଇଁ, ୱେବ୍ ସିରିଜ୍ ମିଲିଗଲା ବେଲେ ତ ଖାନା ପିନା ଆଉ କିଛି ବି ଦରକାର ନାଇଁ। କାମ ଖତମ, ଦୁଇ ଭ୍ଲଗ୍ ଅପଲୋଡେଡ୍। ଆଉ ଆମେ ଚାଲଲୁ ହେଦେ ଘର୍, ଖାନା ପିନା କର୍ମା। ଆଜି ବନେଇଛେ ମାଛ ଭଜା କି ତରକାରୀ ଯେ ମୁଇଁ ନି ଜାନି, ପଖାଲ କି ଭାତ ବି ଯେ ମୁଇଁ ନି ଜାନି। ମୁଇଁ ତ ଖାଲି କେତେ ବଜେରୁ, 11 ବଜେରୁ ବସିକିରି ଭିଡିଓକେ ଏଡିଟ୍ କରୁଛେଁ ଯେ, କରୁଛେଁ ଯେ, ଚାର୍ ଥର କପିରାଇଟ୍, ଆଉ କାଣା ନିକଲୁ ଚିକଲୁ ଦୁନିଆ। ଆଉ ଖରା କେନ୍ତା ପୁରା ନିଆଁ ପଡୁଛେ ଯେ ଦେଖୁନ୍। ତ ଚାଲୁନ୍ ଫେର୍ କାଣା ବନିଛେ ଘରେ ଦେଖମା। ଆଉ ଚଙ୍ଗୁ ମଙ୍ଗୁ ବି ଆଜି ଆସିଗଲେନ, ତ ବହୁତ ଜଲ୍ଦି ପ୍ଲାନ୍ ହେବା ବୁଲି ଯିବା। ଚାଲୁନ୍ କଣ୍ଟିନ୍ୟୁ କରୁନ୍ ଭ୍ଲଗ୍କେ। ସନ୍ଧ୍ୟା ବାଜଲାନ 5, ଆଉ ଫେର୍ ବାହାରଲି ଇଟା। ଆକ୍ଚୁଆଲରେ ମୁଇଁ ଗୁଟେ ସେକରଟେ ଆନିଥିଲି, ଇଟାର ଉପରଟା ନାଇନ। ଆଏଲା ଦିନେ କି ଦୁଇ ଦିନ ପରେ ଆନିଥିଲି, ସେତ୍କି ଦିନୁ ନାଇନ, ଫିରେଇ ଯାଇ ନାଇଁ ପାରଲି। ମୀନା ଘରକେ ଗଲି, ସାବିତ୍ରୀ ଉଆଁସ ପଡ଼ଲା, ହେଥିର୍ ଲାଗି। ଆଉ ଇଟା ଏବେ ଫିରାମି ଆଉ ଭଲଟା ଗୁଟେ ନେଇକି ଆଇମି। ଆଏଲା ଦିନୁ ମୁଇଁ ସେକ୍ ନି ପିଇବା ତାଲି। ତ ଚାଲୁନ୍ ବିଶାଲକେ ଯିମା, ଫିରେଇକିରି ଆନମା। ତ ମୁଇଁ ମାର୍କେଟରୁ ବହୁତ ବେଲୁ ପଲେଇ ଆସଲି, ଆଉ ସେକର କପ୍ଟା ଏକ୍ସଚେଞ୍ଜ ବି ହେଇଗଲା। ଆଉ ଇହାଦେ କାଟୁଛେଁ ମୁଇଁ ପିଆଜ, ଚିକେନ୍ ରାନ୍ଧବାର୍ ଲାଗି, ସେଟା ବି ଚୁଲିରେ, ଆଉ ସେତାର୍ ବି ବନବା ଭିଡିଓ। ତ ଭ୍ଲଗ୍କେ ଇନ ଏଣ୍ଡ କରୁଁ, ଆଉ କେତେ ଦେଖବେ ରାଣ୍ଡମ୍ ଜିନିଷ୍ ମାନେ ଦେଖାଲି, ଆଶା କରୁଛେଁ ଭଲ୍ ଲାଗିଥିବା। ତ ରହିଲି, ଫେର୍ କାଲି ଆଉ ଗୁଟେ ଭ୍ଲଗ୍ରେ ଭେଟ୍ ପଡ଼ମା। ଜୁହାର।